ଏଭ୍ରିଥିଙ୍ଗ ଫର୍ you YouTube ଚ୍ୟାନେଲରେ ସବୁବେଲେ ତାର କ୍ୱାଲିଟି କଣ୍ଟେଣ୍ଟ ଦେଖବାର୍ କେ ପାଇବେ। ଆଶିଷ କୁମ୍ଭାର ଦାଦାକେ ନେଇକରି ଗୁଟେ ସୁନ୍ଦର ସଙ୍ଗ ନେଇକରି ଆସୁଛେ ଏଭ୍ରିଥିଙ୍ଗ ଫର୍ you. ଆସୁନ୍ ଜାନମା ସେ ବାବଦେ କେତେଟା କଥା। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେ ସମ୍ବଲପୁରୀ ରିଭ୍ୟୁ ନେ। ଏଭ୍ରିଥିଙ୍ଗ ଫର୍ you YouTube channel ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ସଙ୍ଗ, ଏ କସଲା। ଇ ଗୀତକେ ବହୁତ ସୁନ୍ଦର କରି ଗାଇଛନ୍ ଆଶିଷ କୁମ୍ଭାର ଦାଦା। ଆଶିଷ କୁମ୍ଭାର ଦାଦାର ଗୀତ ମାନକେ ଆପଣମାନେ ବହୁତଟେ ପସନ୍ଦ କରୁଛନ୍। ତାକର ସବୁ ଗୀତ ମିଲିୟନ କ୍ରସ୍ କରୁଛେ। ସଙ୍ଗୀରେ ସଜେଇଛନ୍ ଶ୍ରୀରାମ ଲୁହାର ଆଜ୍ଞା। ଇଟା ଷ୍ଟାର କାଷ୍ଟରେ ଅଛନ୍ ନିତୁ ଉର୍ମାଲ। ନିତୁ ଉର୍ମାଲ ବି ହିଟ୍ ଉପରେ ହିଟ୍ ଦେଇ ଚାଲିଛନ୍ ଇଣ୍ଡଷ୍ଟ୍ରିରେ। ଭିଡିଓଗ୍ରାଫି ଆଉ ଡିଓପି କରିଛନ୍ ଟୁବୁଲ ସିଂ। ଟୁବୁଲ ସିଂର ଭିଡିଓଗ୍ରାଫି ଗୁଟେ ୱାର୍ଲଡ କ୍ଲାସ ଲେଭେଲ ରହିଛି। ଇ ଗୀତକେ ଦେଖବାର୍ ଲାଗି ଆପଣମାନେ ଏଭ୍ରିଥିଙ୍ଗ ଫର୍ you YouTube ଚ୍ୟାନେଲକେ ସବସ୍କ୍ରାଇବ କରି ଦେଇଥାଉନ୍। ଆମର୍ ଡିସ୍କ୍ରିପସନରେ ଚ୍ୟାନେଲର ଲିଙ୍କଟା ଅଛେ। ଆଉ ଯଦି ଭିଡିଓଟା ଭଲ୍ ଲାଗଲା ଆପଣମାନକେ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଆଜି ଲାଗି ଏତ୍କି, ଫେର୍ ଭେଟମା ନୂଆ ଭିଡିଓରେ। ଜୁହାର, ଜୟ ମା ସମଲେଇ।